ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଫ୍ରେଣ୍ଡସ୍, ମୁଇଁ ବି ଭଲ୍ ଅଛେଁ। ଆଉ ଆପଣମାନକେ ସୁପ୍ରିୟା ସାହୁ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆଜକା ଆମେ ମହି ଆମିଲା ରାନ୍ଧୁଛୁଁ, ଦହିର ସେ ମାନେ ମହି ବନେଇକରି। ଆଉ ମୁଇଁ ବ୍ଲଗ୍ ଷ୍ଟାର୍ଟ କରସି, ମୁଇଁ ଯେନ୍ତା ଥିସି ହେନ୍ତା ଷ୍ଟାର୍ଟ କରିଦେସି ନ, ଆଉ ମୁଇଁ କିଛି ନି, ଗେଟଅପ୍ ଫେଟଅପ୍ କିଛି ଚେଞ୍ଜ ନାଇଁ, ଯେନ୍ତା ଥିସି ଏଇଠି ମୁଇଁ ଷ୍ଟାର୍ଟ କରସି ନା ଲିସୁ? ଏଟା ମୋର୍ ନାନୀର୍ ଝିଅ ଏ। ଏ ଲିସୁ, ମୋର୍ ଭିଡ଼ିଓ ଦେଖସୁ? କେନ୍ତା ଲାଗ୍ସି ରେ? ଭଲ୍ ଲାଗ୍ସି। ଇଟା ବନବା କାଣା କି? ମହି ଆମିଲା। ମହି ଆମିଲା। ଦେଖିବେ କେନ୍ତା ବନଉଛେ ମୋର୍ ମାଉସୀ ଯେ। ଆଉ ଇଟା ମୁନଗା ଆଲୁ ଝୋଲ୍ ବନବା। ରେଙ୍ଗାଲି ହେ। ବ୍ଲକ୍ ରେନ୍ତା। ଲଖନପୁର ହେ। ଦେଖୁନ୍ ଫ୍ରେଣ୍ଡସ୍, ଇଟା ରେଡି ହେଇଗଲା ମହି ଆମିଲା। ଇଟା ଏଖେନ୍ ପରଛି ଦେମୁ, ହେଇଗଲା ରେଡି। ସୁର୍ସୋ ଦେଇଦେଲି କାଜରି। ବେଲେ? ତୁଇ କମ୍ପ୍ଲେନ୍ ଦେଇଛୁ। ମୋର୍ ମାଉସୀ ତୋତେ ବାନ୍ଧି ଦେବା କହିଲେ। ଶିଲେ ବଟା ହେଇଛେ ମସଲା। ତ ମୋବାଇଲଟା ଗୁଟେ ଇଚ୍ଛା ହେଇଗଲାନ। ମସଲା। ଗରମ ମସଲା ଟିକେ ଦେଇଦେଇଛେଁ। ମସା ତ। ଦେଖିଥିବେ, କରିଥିବେ ଆଗନୁ। ପିଲା ଦେଖିଥିବା ଲୋ, ଟିକେ ପସନ୍ଦ କରୁଥିବା। ହଁ। ଏନ୍ତା ଘରେ ଦେଇ ଦଉଛନ୍ ନା। ଏ ଜିମି, ଆନ୍ ବାଡ଼ି ଆନ୍ ଜିମି। ଏତି କାଶ୍ମୀରୀ ପାଉଡର ଆଣିଛୁ କେଁ ରେ? ଆନ୍ ଟିକେ ଦେ ମା। ଲିସୁ ରେ, ତୋର୍ ନାନା ବିହା ବେଲେ କେନ୍ତା କରୁଥିଲା ଲୋ? ତୋର୍ ନାନା ବିହା ବେଲେ କେନ୍ତା କରୁଥିଲା? କେତେ କାନ୍ଦଲା ଲୋ? ତୋର୍ ନାନା କେତେ କାନ୍ଦଲା? ଦେଖୁନ୍। ଡାକ୍ ଦେ, ଡାକ୍ ଦେ, ଡାକ୍ ଦେ। ହଁ, ମୋର୍ ତ ନି ଖାଏ। ଚିନି କଲା, ହେଁ? ଏଖେନ୍ ଦେଖ, ତାପକେ ଯେନ୍ ପ୍ରହାରଟେ ପଡ଼ିଗଲାନି। ହେଇଗଲା ଗୋ, ଖୁଜୁରି ଦେଇଦେଲା ନା, ତ ଯାଉ। ମହି ଆମିଲା, ଆଲୁ ଝୁନଗା ତରକାରୀ, ଆଲୁ ଭଜା। ମା, ମହି ଆମିଲା ଭଲ୍ ଲାଗୁଛେ? ହଁ। ହଁ, ତୋରଟେ। ଏ ଦିଆ, ଖାଇବୁ ଆ। କେନ୍ତା ବକ୍ ବକ୍ କହୁଛନ୍ ଯେ ଦେଖ। ହଁ, ତୁଇ ଆଉ ନାଇଁ ଲାଗନ। ଏ ବୁଆ, ଖାଇବୁ ଆ ବେଟା। ତାରଟେ। ତୋର ମାଇ? କାଇଛେ, କହୁଛେ। ଏ ଲିସୁ, ଏ ବେବି ଆ। ତ ଆମର୍ ପଖାଲ୍, ମହି ଆମିଲା, ଆଲୁ ଭଜା, ମୁନଗା ଖଡ଼ା ମୋରେ ଦେ। ବିଲୁ କାକା ମୋର୍। ହଁ, ତୋରଟେ। ଆଉ ଏଟା ବସ୍, ହଁ। ଦେଖୁନ୍, ରେଡିମେଡ୍ ଗୁପଚୁପ୍ ଆନିଛୁ, ଏଟା କଢ଼େଇ ବସାବୁ ନା, ବନାମୁ। ପାଞ୍ଚଟା ଛଅଟା ଚାଲୁଛେ। ଇଟା ଦେଖୁନ୍, ଛୋଟ୍ ଛୋଟ୍ ଝୁରି ଏ, ପଖାଲ୍ ଅଛେ, ଆଉ ପଖାଲରେ ଇଟା ଖୁଆ ଯିବା। ଆଉ ଇଟା ଜଷ୍ଟ ଛୋଟ୍ ଛୋଟ୍ କୁତିରି ଝୁରି କହେସନ୍ ନା? ଏଟାକେ ଧୁଇଦେବି ଭଲ୍ କରି, ଏଟା କାତି ଛଡ଼େଇଦେଲି, ଭଲ୍ କରି ଧୁଇଦେବି। ଆଉ ଏଟା କାଣା, ହଲ୍ଦି ଟିକେ ସାନି କରି, ଆପଣମାନକେ ଦେଖାମି ଯେ। ହଉ। କେନ୍ତି ନାଇଁ କେନ୍ତା ରାନ୍ଧିଥିଲୁ ଯେ ନିକି, ବଢ଼ିଆ ଲାଗୁଛେ ବୋଧେ। ଏଟା ପହେଲା ସାଥି। ମୁଇଁ ବି ଦେଖ କେନ୍ତା ଲାଗ୍ସି, ଏଇ ଏନ୍ତା ଝୁରିକିରା ମହଦି ଥିରେ ନି, ଏତେ ଝୁରିକେ ସୋସ୍ ଦେଇ ଦେସି। ଦହି ନାଇଁ କହୁଛେ। ଆ ଦେ। ଗୁପଚୁପ୍ ରେଡ଼ି। ଢଲ୍ ଢଲ୍ ହଉଛେ ଦେ। ୟମି। ନାନୀ, ଯା ନି ଯା, ଜଗକେ ଡାକି ଆନ। ଏ ଆସ, ଖାଇବ ଆସ। ବନୁ। ଗୁଟେ ତ ଖାଇ ଦେଖବୁ ଆ। ଆ ଗୁଟେ ଖାଇ ଦେଖବୁ। ଏ ଲିସୁ ଆଉ ଆଦି ଅନ୍ନ ପାସ ନିକି। ଏ ଜଗ। ଦେଖୁନ୍, ଇଟା ବେସାର ବଟା ହେଇଗଲାନ। ଆଉ ଇଟା ମାଛ ଭଜା ବି ଅଲମୋଷ୍ଟ ହେଇଗଲାନ। ଏଟାକେ ଏଇଠି ଉଲଚି ଦେବ ଆଉ ତରକାରୀଟା କରବ। ଟମାଟର ବାହାର କରାହଉଛେ। ତୋତେ ନାଇଁ ଦେଖାବାର୍। ପେଟ୍ ଭରଲା ତ? ଚାରିଟା ଧରେଇ ଦେଲେ ହେନ୍ତା ଟୁକେଲ୍ ଏ ନୁନି। ତାର୍ ମା ବିଶ୍ୱାସ କରବା କି? ହଁ। କରିଦେବା? ଦେଖୁନ୍, ଇଥି ଫେର୍ ତେଲ୍ ଦେଲା ଟିକେ ମିତା। ସୋର୍ଷ ଯୁଡ଼େ ଦେଇଦେଲା ଏଇଟା ଫୁଟବାର୍ ଲାଗି। ପିଆଜ ଦେସୁ ହେ? ପିଆଜ ଦେସୁ। ପିଆଜ ଥିଲେ ଦେବାରେ, ଆଉ ନାଇଁ ଥିଲେ ନି ବି ଦେଲୁ କହ। ଛୋଟ୍ ଝୁରି ଥି କାଣା ପିଆଜ ଦେବୁ? ବେସର। ମୋର୍ ନନ୍ଦମାନେ କେନ୍ତା କରୁଛନ୍ ଜାନିଛୁ? ଜିରା ଟିକେ ଦେଇ ଦଉଛେ, କାଟି ନି ଦେଇ ଦଉଛେ। ଧନିଆ ଟିକେ। ମୋର୍ ମନ୍ଟା ସେଟା କେନ୍ତା କରୁଥିବି। ଇଟା ଏଖେନ୍ ଟିକେ ଢାପି ଦେମା। ମାଛ ହେଇଗଲା, ସରି, ଇଟା ମସଲା କଷିଯିବା ଆଉ ଟମାଟର ବି ସିଝିଯିବା ବେଲେ ଆଉ ମାଛକେ ଦେଇଦେମା। ଦେଖୁନ୍, ହେନେ ଆକ୍ସିଡେଣ୍ଟ ହେଇଛେ ଏଖେନ୍ ବାଟ୍ ମୁହେଁ। ହଁ, ଦେ ପିଲାଟା ପଡ଼ିଗଲା। ଗାଡ଼ି ମଟର ହେନ୍ତା ଚଲଉଛନ୍ ଆଉ ନାଇଁ ପଡ଼ବେ କେଁ କହ? ପଖାଲ୍ ଭାତ ଆଉ ମାଛ ଭଜା। ଏଟା ଟେଷ୍ଟି ଟେଷ୍ଟି ଲାଗଲା ନା? ଆଉ ଭିଡ଼ିଓ ନାଇଁ ବନେଇ ପାରେନ ଫ୍ରେଣ୍ଡସ୍। ମୋର୍ ଚ୍ୟାନେଲ୍ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରିଦେବେ। Good night.